ୟୋଗାର ଉତ୍ପତ୍ତି ହଉଛେ ଆମର୍ ଭାରତ ଦେଶରୁ। ଭାରତରେ ବହୁତ କମ୍ ଲୋକ୍ ୟୋଗା ଶିଖୁଛନ୍, କିନ୍ତୁ ଭାରତ ବାହାରେ ବେଶୀ ଲୋକ୍ ଇଟାକେ ପ୍ରିଫର କରସନ୍। କିନ୍ତୁ ଏବେ ଇ କରୋନା ସିଚୁଏସନରେ ଲୋକମାନେ ୟୋଗା ଶିଖବାକେ ଆରମ୍ଭ କଲେନ। ୟୋଗାର ମହତ୍ତ୍ୱ କାଣା, ୟୋଗା କାଁ ହେଲା ଯେ କରବାର୍ କଥା, ୟୋଗା କେଭନୁ ଷ୍ଟାର୍ଟ କରବାର୍ କଥା, ଇ ସବୁ ବାବଦ୍ ଥି ଜାନମା ଆଜି ବର୍ଷା ନାନୀନୁ। ନମସ୍କାର, ମୁଇଁ ଶ୍ରୀପଦା ଷଡ଼ଙ୍ଗୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ଓମେନ୍ ଡିସ୍କସନରେ ବୋଲୋ ଆପନି ମନ୍ କି ବାତରେ। ତ ଚାଲୁନ୍ ବର୍ଷା ନାନୀକେ ଭେଟମା ଆଉ ଜାନମା ୟୋଗା ବାବଦରେ। ନାନୀ, ଆପଣଙ୍କୁ ଆମର ଓମେନ୍ ଡିସ୍କସନ୍ ପ୍ରୋଗ୍ରାମକେ ସ୍ୱାଗତ କରୁଛେଁ। ନାନୀ, ଆପଣଙ୍କର ୟୋଗା ଗୁରୁ କିଏ ଆର୍ ଆପଣ ୟୋଗା ଫିଲ୍ଡ ହିଁ କାଁ ହେଲା ଯେ ଚୁଜ୍ କଲେ? ଫାର୍ଷ୍ଟ ତ ଆମେ ଏ ବିଷୟରେ ନାଇଁ ଜାନତି, ସତ୍ କହବାର୍ ଗଲେ ମୁଇଁ ଏ ବିଷୟରେ କିଛି ନାଇଁ ଜାନତି। ତ ଆମର ଆପା ଇ ଲାଇନରେ ଏକା ଅଛନ୍, ଷ୍ଟାର୍ଟିଂରୁ ଏକା। ତ ଫାର୍ଷ୍ଟ ତ ମୁଇଁ ବାବାକେ ହିଁ ଗୁରୁ ବୋଲମି। ତାପରେ ଆମର ଗୁରୁଜୀ, ଯିଏ କି ସ୍ୱାମୀ ନିରଞ୍ଜନାନନ୍ଦ ଗୁରୁଜୀ ଅଛନ୍, ଆଙ୍କୁ ତାଙ୍କୁ ପରିଚୟ କରାଲେ ବାପା ହିଁ କରାଲେ। ତ ସ୍ୱାମୀ ନିରଞ୍ଜନାନନ୍ଦ ଜି ଗୁରୁଜୀ, ଯେନ୍ ଆମର ବିହାର ଯୋଗ ଭାରତୀ, ଯେନ୍ କି ବିଶ୍ୱ ଅଲ୍ ୱାର୍ଲଡ ଓଭରରେ ତାଙ୍କର ନାଁ ଅଛି, ସେ ହିଁ ଆମର ଗୁରୁଜୀ। ତାଙ୍କର ହିଁ ୟୋଗାଟା ଚୁଜ୍ କରିଛି। ତ ଆପଣ କାଣା ଛୁଆ ଦିନୁ ହିଁ ୟୋଗା ଷ୍ଟାର୍ଟ? ଆକ୍ଚୁଆଲି ମୋର ବାପା ଷ୍ଟାର୍ଟିଂରୁ ଏକା ଅଛନ୍ ଇ ଲାଇନରେ, ସ୍ୱାମୀ ସତ୍ୟାନନ୍ଦ ସାଙ୍ଗେ ଯୁଡ଼ି ହେଇଥିଲେ। ତ ସେ ହିସାବେ ଆମକୁ ବାବା ଖାଲି ଟିକେ ଟିକେ ଶିଖଉଥିଲେ ସବୁ, ମାନେ ବତଉଥିଲେ ୟୋଗା କାଣା, କେମିତି ଆମକୁ ୟୋଗା ବି କରଉଥିଲେ, ଗାଇଡ୍ କରୁଥିଲେ। ସେତେବେଳେ କିନ୍ତୁ ମୁଇଁ କିଛି ନାଇଁ ଜାଣିଥିଲି ୟୋଗା ବିଷୟରେ ରିଲେଟେଡ୍, କିଛି ବି ନାଇଁ ଜାଣିଥିଲି। ତାପରେ ଧୀରେ ଧୀରେ କରି ବାବା ନିଜେ ଏକା ଫାର୍ଷ୍ଟ ଆମକୁ ଷ୍ଟାର୍ଟ କରାଲେ ସନ୍ନ୍ୟାସ କୋର୍ସକେ ପଠାଲେ, ଯେନ୍ଟା କି ମୁଇଁ ଜାଣି ବି ନାଇଁ ଥାଇ କି ସନ୍ନ୍ୟାସ କୋର୍ସ କାଣା। ଗୁରୁ ଦୀକ୍ଷା ବି ନେଇଥିଲୁ ନା ଛୋଟ ବେଲୁ। ଗୁରୁ ଦୀକ୍ଷା ନେଲା ପରେ ବି ଆମେ ଜାଣି ନାଇଁ ଥାଇ କି କାଣା ଏ ଲାଇନଟା, କାଣା ଏ, କେମିତି ଯାଏସନ୍, ଏଟା ସ୍ପିରିଚୁଆଲି କାଣା ଏ। ଖାଲି ବାବା ଯାହା ଆମକୁ ଶିଖେଇଥିଲେ ଟିକେ, ଯାହା କହିଥିଲେ ଟିକେ, ସେ ହିସାବେ। ତାପରେ ଧୀରେ ଧୀରେ କରି ମୁଇଁ ତାପରେ ଯେତେବେଳେ ସନ୍ନ୍ୟାସ କୋର୍ସକେ ଗଲି, ତାପରେ ଜାନଲି କି ହଁ, ୟୋଗା ଗୁଟେ କାଣା ଏ, ଗୁରୁର ମହତ୍ତ୍ୱ କାଣା ଏ ଲାଇଫରେ। ଗୁରୁ ଥିଲେ ଯେ ଆମେ କେତେ ଆଗକେ ବଢ଼ି ପାରମା। ତାଙ୍କର ମାନେ ଯେନ୍ତା କହେସନ୍ ନା ଗୁଟେ ନୈୟାଟେ, ମାନେ ଗୁରୁ ହଉଛନ୍ ପ୍ରକୃତରେ ନୈୟା, ଯିଏ କି ଆମକୁ ପାର୍ ଲଗାସନ୍। ଆମେ ଯେତେ ମାନେ ଇଏରେ ବି ଥାଉଁ, ଗୁଟେ ମାଝିଟେ ଜରୁରୀ ଏ ରାସ୍ତା ପାର୍ କରାବା ଲାଗି। ଗୁରୁ ହଉଛନ୍ ମାଝି, ଯିଏ କି ଆମକୁ ମାନେ ନୈୟାଟା ପାର୍ କରାସନ୍। ବୋଇଲେ ଆପଣ ନିଜର ଏଫର୍ଟଠୁ ବେଶୀ ଗୁରୁଙ୍କର ଏଫର୍ଟଟା ଆପଣଙ୍କର ବେଶୀ ରହିଛେ? ଅବଭିୟସଲି, ଗୁରୁଜୀ ଯାହା ହେଲେ ବି ସେ ହିଁ ମାନେ ଫାର୍ଷ୍ଟ ଅଛନ୍ କି ଯିଏ କି ଗୁରୁ ୟୋଗାକେ ଆଣିଛନ୍ ଆମର, ମାନେ ସ୍ପେଶାଲି ବିହାର ଯୋଗ ଭାରତୀ ହିଁ ଆଜି ବିଶ୍ୱରେ ୟୋଗାକେ ଇଏ କରିଛେ। ତ ଆମେ ତାଙ୍କଠୁ ହିଁ ୟୋଗା ଶିଖିଛୁ, ଯାହା ଶିଖିଛୁ। ଆଉ ବାବା ବି ଆମକୁ ଯାହା ଶିଖିଛନ୍, ଗୁରୁଜୀଙ୍କର ଇଏରେ ହିଁ ଶିଖିଛନ୍ ସବୁ। ତ ବିହାର ଯୋଗ ଭାରତୀରେ ହିଁ ମୁଇଁ ଫାର୍ଷ୍ଟ ମୋର ଦୀକ୍ଷାରେ ଏକା ସନ୍ନ୍ୟାସ କୋର୍ସ 1 ଇୟରର କଲି। ସେନୁ କାଣା, ସ୍ପିରିଚୁଆଲ କାଣା ଏ, ରାମାୟଣ, ଭଗବତ, ଉପନିଷଦ, ତାପରେ ୟୋଗା, ମନ୍ତ୍ର ଚାଣ୍ଟିଂ ସବୁ ଶିଖାଯାଏସି ସେନୁ। ତ ଗୁଟେ ବର୍ଷ ରହିକି ସେ ସବୁ ଆମେ ଶିଖିଥିଲୁ ସେନୁ, ସେଇ ଗୁରୁଜୀଙ୍କ ସାନ୍ନିଧ୍ୟରେ ରହିକି ଏକା। ସ୍ୱାମୀ ସତ୍ୟାନନ୍ଦ ଜି ସେତେବେଳେ ଥିଲେ ସେ ଟାଇମରେ। ତାଙ୍କ ଗାଇଡେନ୍ସରେ, ପ୍ରପର ଗାଇଡେନ୍ସରେ ସବୁ ଷ୍ଟାର୍ଟ। ଆପଣ ଷ୍ଟାର୍ଟ କରିଥିଲେ। ୟୋଗାଟା ଜନ୍ମ ହଉଛେ ଆମର ଭାରତ ଭୂମି। ତ ଭାରତରେ ବେଶ ବହୁତ କମ୍ ୟୋଗା ଶିଖବାର୍ ଦେଖାଯାଏସି ଲୋକମାନେ, କିନ୍ତୁ ଆଉଟ୍ ଅଫ୍ କଣ୍ଟ୍ରିରେ ବେଶୀ ୟୋଗାକେ ଲୋକ୍ ପ୍ରିଫର କରସନ୍। ତ ତାର ଉପରେ ଆପଣ କାଣା କହେବେ? ହଁ, ଏଇଟା ତ ସତ କଥା। ଆକ୍ଚୁଆଲି ଆମର ଇଣ୍ଡିଆରେ, ସ୍ପେଶାଲି ଆମର ଓଡ଼ିଶା ଭିତରେ ବି ମୁଇଁ ଦେଖସି କି ୟୋଗାକେ ନେଇକି ହେତେ ଆୱାର ନାଇଁ ଥି। ଇହାଦେ କରୋନା ବାହାରଲା ବୋଲିକି ଲୋକ ଗୁଟେ ଇଣ୍ଟରେଷ୍ଟ ଦେଇକି ସେ ଜିନିଷକେ ବେଶୀ ଇମ୍ପୋର୍ଟାଣ୍ଟ, ପୁରା ଆଗକେ ଆସିଗଲା, ଫୋକସ୍ ଆସିଲା ବେଶୀ। କିନ୍ତୁ ତାର ଆଗରୁ ଥିଲା ଯେନ୍ଟା କି ଆମର ଇଣ୍ଡିଆ ବାହାରେ କାଣା କି ଲୋକ ତାଙ୍କର ବଡିକେ ନେଇକି, ଡିଜିଜ୍‌କେ ନେଇକି ବହୁତ ଆୱାର ଥିସନ୍ କି ଆମକୁ ଗୁଟେ ନିଜର ଫାର୍ଷ୍ଟ ସେମାନେ ପ୍ରିଫର କରସନ୍ କି ଆମେ ଠିକ୍ ରହିଲେ ଆମେ ସବୁ ଜିନିଷ କରିପାରମା। ଆମେ ଠିକ୍ ନାଇଁ ରହିଲେ ଆମେ କାଣା ହେସି କି ଆମର ଇନୁ ଇଣ୍ଡିଆରେ ସ୍ପେଶାଲି ବହୁତ ଜିନିଷ ରହିଯାଏସି, ଯେନ୍ତା କି ଫ୍ୟାମିଲିର ଇଏ ରହିଯାଏସି, କାଣା କହେସନ୍ କି ସେଟାକେ? ମେଣ୍ଟାଲିଟି କି ବାହାରକେ ନାଇଁ ଯାନ୍। ଆମର କହେସନ୍ କି ଆମର ପରମ୍ପରା। ପରମ୍ପରା, ହଁ। ବହୁତ ଲୋକ ଆମର ପରମ୍ପରା, ଆମର ଇଏରେ ଇଏ ଅଛେ, ଆମର ଇଏରେ ନାଇଁ ଏନ୍ତା। ହାଉସ ୱାଇଫଟେ ଘରୁ ବାହାରି ନାଇଁ ପାରେ, ଶାଢ଼ୀ ନାଇଁ ପିନ୍ଧେ, ହଁ। ସରି, ଶାଢ଼ୀ ପିନ୍ଧିକିରି ଯାଏସନ୍। ହଁ। ଯାହା ବି କରବେ ଗୁଟେ ପରମ୍ପରା ଭିତରେ ଗୁଟେ ମାନେ କଣ୍ଟ୍ରୋଲ କରିକି ରଖିଦେସନ୍, ଲିମିଟେସନ, ଗୁଟେ ଲିମିଟ କରିଦେସନ୍ କି ଏତେରେ ଆମକୁ କରବା କଥା ନୁହେଁ। ତାପରେ ସକାଳୁ ଉଠ, ଇଏ କର, ସେ କର, ତାଙ୍କୁ ଜଳଖିଆ ଦିଅ, ଇଏ କର, ସେ କର। ଆଉଟ୍ ଅଫ୍ ଓଡ଼ିଶାରେ, ଇଣ୍ଡିଆରେ କାଣା ହେସି କି ଫାର୍ଷ୍ଟ ସେମାନେ ଟାଇମକେ ମ୍ୟାନେଜ କରବା ଶିଖସନ୍ କି ଆମକୁ ତାଙ୍କର ଫିକ୍ସଡ କରିଦେସନ୍, ଆମର ଇ ଟାଇମରେ ଇଟା କରବା ଅଛି ମିନ୍ସ କରବା ଅଛି। କିନ୍ତୁ ଆମର କାଣା କରସୁଁ, ଆମେ ସେ ଟାଇମରେ ଆମ ହଜବେଣ୍ଡକେ ବଟାବାର ଅଛି ବୋଲେ ବଟାବାର ଅଛି, ଛୁଆକେ ବଟାବାର ଅଛି ବୋଲେ ବଟାବାର ଅଛି। ଯଦି ଆମେ ମ୍ୟାନେଜ କରବାର ଚାହେମା, ତାର ଆଗରୁ ଆମକୁ ଉଠବାର୍ ପଡ଼ବା, ନାହେଲେ ତାଙ୍କ ଗଲା ପରେ ଆମକୁ କରବାର। ଏଥିରେ ଫ୍ୟାମିଲି ସପୋର୍ଟଟା ନିହାତି ଦରକାର ରହେସି। ଫ୍ୟାମିଲି ସପୋର୍ଟ ତ ବହୁତ ଜରୁରୀ। ଫ୍ୟାମିଲି ସପୋର୍ଟ ନାଇଁ କଲେ ଆମର ଲେଡିଜ୍ ମାନେ ଖାସ କରିକି ଆଗକେ ନାଇଁ ବଢ଼ି ପାରନ୍। ବହୁତ ଲୋକଙ୍କୁ ବି ଦେଖିଛେଁ, ଆମର ଅଛି ଏଟା କଲଚର ହେଇଗଲାନ କି ଲେଡିଜ୍ ମାନେ ଆକ୍ଚୁଆଲି ଡିପେଣ୍ଡ କରସନ୍ କି କି ଆମର ଯଦି ହଜବେଣ୍ଡ ସପୋର୍ଟ ନାଇଁ କଲେ, କି ଆମର ଫ୍ୟାମିଲି ଇନ-ଲଜ୍ କିଏ ବି ସପୋର୍ଟ ନାଇଁ କଲେ, ଆଗକେ କିଏ ନାଇଁ ବଢ଼ି ପାରନ୍ ଆମର ଲେଡିଜ୍ ମାନେ ସ୍ପେଶାଲି। କାରଣ କି ସେମାନେ ଡିପେଣ୍ଡେଣ୍ଟ। ହଁ, ଯଦି ତାଙ୍କୁ ସେ ଛାଡ଼ିଦେଲେ, ତାହେଲେ ମୁଇଁ କେନ୍ତି ଯିମି, କେନ୍ତି ରହିମି, ଏକଲା ରହିମି। ତାଙ୍କ ମନରେ ଗୁଟେ ଇ ଡର ଭାବନା, ସମାଜ କାଣା କହେବା? ହଁ, ହଁ। ମେନ୍ ହଉଛେ ସମାଜ କାଣା କହେବା। ଆଗୁ ଏକଲା ରହିଲେ କାଣା କହେବେ କି, କେନ୍ତି ଦେଖିବେ କି? ବହୁତ ଜିନିଷ ଏନ୍ତା ମୁଇଁ ବି ଇଭେନ୍ ଫେସ୍ କରିଛେଁ। ବହୁତ ଜିନିଷରେ ଏନ୍ତା ଯେତେବେଲେ ମୋର୍ ଲାଇଫରେ ବି ଏନ୍ତା ଆସିଲା କି ମୋର୍ ହଜବେଣ୍ଡଙ୍କର ଡେଥ୍ ଯେତେବେଲେ ହେଲା, ସେ ଟାଇମରେ ବି ମାନେ ମତେ ବି ଲାଗଲା, ମୁଇଁ ଗୋଟେ ସେ ସମାଜର ସେ ଥଟ୍ସରେ ରହିଯାଇଥିଲି ମଝିରେ କି ଇହାଦେ ଯଦି ମୁଇଁ ବାହାରକେ ବାହାରବି, ମତେ କିଏ ଦେଖିକି କାଣା କହେବେ କେଁ, କିଏ କାଣା ଭାବବେ କେଁ, କିଏ କାଣା ଇଏ କରବେ କେଁ, ବହୁତ ଜିନିଷ ଏନ୍ତା ଥିଲା, ଯେନ୍ଟା କି ମତେ ନିଜେ ନିଜକେ କଣ୍ଟ୍ରୋଲ କରିକି ମୁଇଁ ୟୋଗା ଦ୍ୱାରା ହିଁ ସେ ଜିନିଷକେ ମୁଇଁ ରିମୁଭ୍ କଲି ବହୁତ ଜିନିଷ। ମେଣ୍ଟାଲି ସେଟାକେ। ବହୁତ ମେଣ୍ଟାଲି ମତେ ବହୁତ ସପୋର୍ଟ କଲା ୟୋଗା, ବହୁତ ସପୋର୍ଟ କରିଛି ୟୋଗାଟା। ଆଚ୍ଛା, ତ ଆମକୁ ୟୋଗାଟା ମେଣ୍ଟାଲି, ଫିଜିକାଲି ଦୁଇଟା ଯାକ ସପୋର୍ଟ କରୁଛି। ମେଣ୍ଟାଲି ଆଉ ଫିଜିକାଲି। ତୁମେ ତ ସ୍ପେଶାଲି ମେଣ୍ଟାଲି ଯଦି ଷ୍ଟ୍ରଙ୍ଗ ରହିଲ, ଫିଜିକାଲି ଅଟୋମେଟିକ ତୁମର ମାନେ ଶରୀରଟା ସାଥ ଦେବ। ଯଦି ତୁମର ମାଇଣ୍ଡ, ମୁଇଁ ଏତେବେଲେ ଉଠମି, ମିନ୍ସ ତୁମର ମାଇଣ୍ଡଟା କହିଦେଲା ମୁଇଁ ଏତେବେଲେ ଉଠମି, ତାହେଲେ ତୁମର ବଡି ଅଟୋମେଟିକ ତୁମର ସାଥ ଦେବା ସେ ଜିନିଷ। ତୁମେ ଯଦି ସେ ଟାଇମରେ ଭାବଲ ନାଇଁ, ମୁଇଁ ନାଇଁ କରିପାରେ, ତାହେଲେ ଶରୀର ବି ସାଥ ଛାଡ଼ି ଦେସି। ତ ମାଇଣ୍ଡ ଉପରେ ସବୁ ଡିପେଣ୍ଡ କରୁଛି କି ଆମେ କେନ୍ତା ହିସାବରେ ନିଜର ମାଇଣ୍ଡକେ ଷ୍ଟ୍ରଙ୍ଗ। ମାଇଣ୍ଡକେ ଷ୍ଟ୍ରଙ୍ଗ। ଆର୍ ସେ ଜିନିଷଟା ସ୍ପେଶାଲି ୟୋଗା ହିଁ ଦେସି। ୟୋଗା, ମେଡିଟେସନ୍ସ, ପ୍ରାଣାୟାମ ତାର ଏତେ ଇମ୍ପୋର୍ଟାଣ୍ଟ ଅଛି ଯେ ମାନେ ମୁଇଁ ନିଜେ ସେ ଜିନିଷକେ ପ୍ରତ୍ୟେକ ସିଚୁଏସନରେ, ପ୍ରତ୍ୟେକ ଇଏରେ ଦେଖିଛେଁ। ଆଚ୍ଛା, ତ ଆପଣ ଯେତେବେଳେ ଦାଦାଙ୍କ ଡେଥ୍ ହେଇଗଲା, ତାର ଆଗର କଥା କହୁଛନ୍ତି, ଦାଦା ସପୋର୍ଟ କରୁଥିଲେ ୟୋଗାକେ ଇଏ? ହଁ, ସେ ହିଁ ମତେ ସ୍ପେଶାଲି କହିଲେ କି ଆପଣ, ମାନେ ତୁମେ ଏଥିରେ ପିଜି, ପିଏଚଡି କର ବୋଲିକି। ସେ ହିଁ ମତେ ବେଶୀ ମାନେ ଇଏ ପ୍ରୋତ୍ସାହିତ କରିଥିଲେ। ଆର୍ ସେ ବି ଜାଣିଥିଲେ କି ମୁଇଁ ୟୋଗା ଲାଇନରେ ଅଛେଁ, ସେ ହିସାବରେ ସେ ବହୁତ ଖୁସି ଥିଲେ, ବହୁତ ଖୁସି ଥିଲେ ସେ। ତ ଏନ୍ତା ନାଇଁ କି ସେ ମତେ ସପୋର୍ଟ ନାଇଁ କଲେ, ବହୁତ ସପୋର୍ଟ। ଘର ବାଲେ ବି ମୋର୍ ବହୁତ ସପୋର୍ଟ କରୁଛନ୍ ସବୁ ଜିନିଷରେ କି ୟୋଗାରେ କେନ୍ତି ଯିମି, ଖାସ କରି ସ୍ପେଶାଲି ଇ ଲାଇନଟା ଚୁଜ୍ କରବା ମୋର ଏଇଟା ଥିଲା କି ମୁଇଁ ନିଜେ ଦେଖିଲି କି ଏଇଟା ଆମକୁ ମେଣ୍ଟାଲି ବହୁତ ଷ୍ଟ୍ରଙ୍ଗ କରୁଛି। ମାନେ ମୁଇଁ ନିଜେ ଇଭେନ୍ ଯାହାକେ ଶିଖଉଛେଁ ବି, ମୁଇଁ ନିଜେ ତାଙ୍କରନୁ ସେ ରିଜଲ୍ଟଟା ପାଉଛେଁ। ମୁଇଁ ନିଜେ ସେ ଜିନିଷଟା ପାଇଛେଁ। ନିଜର ଉପରେ ଆମେ ଡିପେଣ୍ଡ, ମାନେ ସେଟା ନାଇଁ କରବାର୍ ତକ୍ ଆପ୍ଲାଏ, ଆମେ ଅନ୍ୟ ଲୋକକେ କେନ୍ତି କହିପାରମା କି ଇ ଜିନିଷଟା ହେସି? ମାନେ ଗ୍ୟାରେଣ୍ଟି ଦେଇକି କେନ୍ତି କହିପାରମା? ଜଣେ ଯଦି, ଫର ଏକ୍ଜାମ୍ପଲ, ଗୋଟେ ଡିପ୍ରେସନ ପେସେଣ୍ଟ ଆପଣଙ୍କ ପାଖକେ ଆଇଲେ ୟୋଗା ଶିଖବାର୍ ଲାଗି, ଇନସୋମନିଆ ଅଛି, ତାଙ୍କୁ ପ୍ରୋବ୍ଲେମ୍ ଅଛି, ଷ୍ଟାର୍ଟିଂ ଷ୍ଟେଜରେ ଅଛନ୍, ତାଙ୍କୁ ଆପଣ କେନ୍ତି କହିପାରିବେ କି ନାଇଁ, ୟୋଗା ଦ୍ୱାରା ଠିକ୍ ହେସି ଏକା ହେସି? ଯେତେବେଲେ ତକ୍ ନିଜେ ସେ ଜିନିଷଟା ଦେଖୁଛନ୍, ସେ ସିଚୁଏସନ, ସେ ଜିନିଷଟା ଆପଣଙ୍କୁ ସେ ଜିନିଷକୁ କେନ୍ତି ଆଣିପାରୁଛନ୍? ବେସିକାଲି ଆମର ହିନ୍ଦୁ କଲଚର ହିସାବରେ ମନେକର ଜଣେ, ତାଙ୍କ ସ୍ୱାମୀଙ୍କ ଡେଥ୍ ହେଇଯାଉଛି, ତ ସେମାନେ ପୁରା ଏତେ ଡିପ୍ରେସନରେ ପଲେଇ ଯାଏସନ୍, ଘରୁ ଭଟାକେ ବାହାରିବାର ଛାଡ଼ିଦେବେ, ଲୋକ୍ କାଣା କହେବେ ଏଇଟା କଲେ। ତ ଇତାର ଲାଗି ୟୋଗାଟା ମତଲବ ମେଣ୍ଟାଲି ପିସ୍ ଦେବା ଲାଗି ୟୋଗାଟା ତାର ମାନେ ବହୁତ ଭଲ୍ ଜିନିଷଟେ। ଆପଣ ନିଜକେ ବି ତାର ମାନେ ସେ ସିଚୁଏସନରେ ତାର ମାନେ ଧୀରେ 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 ଏନ୍ତା ମାନେ ନାଇଁ ନ ଖାଲି ହଜବେଣ୍ଡ ନାଇଁ ନ ୟା ଏନ୍ତା କେସ୍ ହେଲା ମୋର୍ ସାଙ୍ଗେ ବୋଲିକି ଏଇଟା ହେଲ୍ପ, ବହୁତ ସିଚୁଏସନରେ ହେଲ୍ପ କରସି। ଇଭେନ୍ ଆପଣ ପୁରା ଫ୍ୟାମିଲିକେ ବି ଯଦି ମ୍ୟାନେଜ କରୁଛନ୍, ଗୋଟେ ସ୍ତ୍ରୀଟେ ଗୋଟେ ଫ୍ୟାମିଲିକେ ପୁରା ମ୍ୟାନେଜ କରସି, ଛୁଆ ମାନଙ୍କୁ, ହଜବେଣ୍ଡକେ, ୱାଇଫକେ, ସରି, ଆପଣଙ୍କ ଫ୍ୟାମିଲିକେ, ପୁରା ଫ୍ୟାମିଲିକେ ସେ ମ୍ୟାନେଜ କରୁଛି। ତ ସେ ବି ଗୋଟେ ଯୋଦ୍ଧା ହିଁ ହେ, ଯେନ୍ଥିରେ କି ତାକେ ବି ମେଣ୍ଟାଲି ବହୁତ ଫୋର୍ସ ପଡସି, ଗୋଟେ ଶାଶ ଶ୍ୱଶୁର ଫୋର୍ସ ପଡସି, ଗୋଟେ ସମସ୍ତଙ୍କ ଫୋର୍ସ ପଡସି ତାର ଉପରେ, ଛୁଆମାନଙ୍କୁ, ହଜବେଣ୍ଡର, ସବୁ ଆଡୁ ସମାଜର ସମକର ଧ୍ୟାନ ରଖିକି କରବା ଲାଗି ସ୍ତ୍ରୀକେ ବି ପଡସି। ତ ସେଟା ବି ୟୋଗା ହିଁ ହେଲ୍ପ କରସି ତାଙ୍କୁ। କେନ୍ତି ପ୍ରତ୍ୟେକ ଜିନିଷ ସିଷ୍ଟମେଟିକାଲି ସେ କେନ୍ତେ ଗୋଟେ ଆରାମରେ ସବୁ ଏକଦମ ସ୍ମୁଥଲି ମ୍ୟାନେଜ କରିପାରବା। ଫର ଏକ୍ଜାମ୍ପଲ, ଯେନ୍ତେ କି ଆପଣ ଭାବିନେଲେ କି ଇହାଦେ ଗୋଟେ କାଣା ଗୋଟେ ଘଟଣା ଭେଲ, ମୋର୍ ଛୁଆ ସାଙ୍ଗେ ହେଇଗଲା କି ମୋର୍ ହଜବେଣ୍ଡ ସାଙ୍ଗେ କାଣା ଗୋଟେ ହେଇଗଲା, ସେ ଟାଇମରେ ମୁଇଁ କେନ୍ତେ ସେ ଜିନିଷକେ ମ୍ୟାନେଜ କରିପାରବି, ସେ ଟାଇମଟା ଆମର ମାଇଣ୍ଡ ହିଁ ବତାସି। ଆର୍ ସେଇ ଜିନିଷଟା ୟୋଗା ଆଉ ମେଡିଟେସନ ହିଁ ବତାସି କି ଆମେ କେନ୍ତେ ଆମର ମାଇଣ୍ଡକେ ବାଲାନ୍ସ କରିପାରମା ପ୍ରତ୍ୟେକ ଜିନିଷ। ଆଚ୍ଛା, ଆମର୍ ଭାରତରେ ଦେଖୁନ୍, ଗୁଟେ ଡିଜିଜ୍ଟେ ହେବା ନି, ତାରପରେ ଆମର୍ ଇନ ଲୋକମାନେ ତାର୍ ସଲ୍ୟୁସନ୍ କରବାର୍ ଷ୍ଟାର୍ଟ କରସନ୍। ତ ୟୋଗା ଯେନ୍ ଅଛି, ଆମେ କାଣା ଯେତେବେଲେ ଆମକୁ ମୁଟା ହଉଛୁ, ହେଲା, ତାରପରେ ଆମେ ଷ୍ଟାର୍ଟ କରୁଛୁ କି ଚାଲ ୟୋଗା କଲେ ଆମେ ଫିଜିକାଲି ଭେଲ୍ ଠିକ୍ ହେଇଯିମା। ତ ଆମେ କାଣା ଏଇଟା ଆଗରୁ କରବାର୍ କଥା କି ନାଇଁ, ଗୁଟେ ଡିଜିଜ୍ଟେ ହେଲା ବୋଲେ ହିଁ ଷ୍ଟାର୍ଟ କର? ତ ତାର ତ ୟୋଗା ତ ଆମର୍ ସାଙ୍ଗେ ସାଙ୍ଗେ ସେ ଜିନିଷଟାକେ ଠିକ୍ କରି ନାଇଁ ପାରେ, ନାଇଁ କରିପାରେ। ତ ତାର୍ ଉପରେ କାଣା କହେବେ ଅଡିଏନ୍ସକେ? ଆକ୍ଚୁଆଲି ୟୋଗାଟା ଆମର୍ ଷ୍ଟାର୍ଟିଂ ହେବା କଥା ଜେନେରେସନ୍, ଫାର୍ଷ୍ଟ ଜେନେରେସନ୍, ଯେନ୍ ଛୁଆମାନେ ଥିସନ୍। ଛୁଆମାନେ ଯଦି ଷ୍ଟାର୍ଟ କଲେ, ତାହେଲେ ତାଙ୍କର୍ ବାଲ୍ୟକାଳ ଯେତେବେଳେ ସେମାନେ ଆସବେ, ତାଙ୍କୁ ଆଉ କୌଣସି ପ୍ରୋବ୍ଲେମ୍ ନାଇଁ। ମେଣ୍ଟାଲି ସେମାନେ ଷ୍ଟାର୍ଟିଂରୁ ପ୍ରିପେୟାର ହେଇଗଲେ କି ଆମେ ସବୁ ସିଚୁଏସନ୍କେ ହ୍ୟାଣ୍ଡେଲ୍ କରିପାରମୁ। ତାପରେ ଇ ସିଚୁଏସନ୍ରେ ଆମେ ଯଦି କରୁଛୁଁ, ଏଡଲ୍ଟ ଟାଇମ୍ରେ, ସେ ଟାଇମ୍ରେ ଯଦି କଲୁ, ତାହେଲେ ଆମେ ରେଡି ହେଲୁ ଆମର୍, ଯେନ୍ଟା କି ପୁରା 40 ଟୁ 45 ଏଜ୍, ଯେନ୍ଟା କି ଆମର ଆଉ ଟିକେ ଗୋଟେ ଡିଜିଜ୍ ଷ୍ଟାର୍ଟ ହେବାର୍ ଲାଗି ବସୁଛି, ବଡି ଯେତେବେଳେ ସାଥ ଛାଡ଼ି ଦଉଛି, ସେ ଟାଇମ୍ର ଲାଗି ଆମେ ପ୍ରିପେୟାର ହେଲା। ତ ସେ ଟାଇମ୍ରେ ଯଦି କରୁଛୁଁ ରେଗୁଲାର, ସେ ଛୋଟ ବେଲୁ ଯଦି କରି କରି ଆସୁଛୁଁ, ସେ ଟାଇମ୍ରେ ଯଦି କଲା ବେଲେ ଆଉ ଓଲ୍ଡ ଟାଇମ୍ରେ ଯେନ୍ ଆମେ ଟିକେ ସାହାରା ଖୋଜସୁଁ କି ଆମ ପୁଅ ଆମକୁ ସାଥ ଦେଲେ ଯେ, ରାନ୍ଧିଲେ ଯେ ଝିଅମାନେ ଆମେ ଖାଏମୁ, କି ପୁଅମାନେ କିଏ ଦେଲେ ଯେ ଆମେ ଖାଏମୁ, ସେ ଟାଇମ୍ରେ ତମକୁ ନିଜେ ନିଜକେ ଇଣ୍ଡିପେଣ୍ଡେଣ୍ଟଲି ରଖିପାରବା କି ଆମେ ୟୋଗା କରୁଛୁଁ, ଆମର୍ ହାତ ଗୋଡ଼ ତ ଠିକ୍ ଅଛି, କରିପାରୁଛୁଁ। ତ ଷ୍ଟାର୍ଟିଂରୁ ହିଁ ୟୋଗା କରବା କଥା। ଏନ୍ତା ନାଇଁ କି ଆମେ ଗୁଟେ ଡିଜିଜ୍ ହେଲେ ଯେ, ମୋଟାପା ହେଲେ ଯେ ଆମେ ୟୋଗା କରମୁ, ୟା ଆମକୁ ଡାଇବେଟିସ୍ ହେଇଗଲା ୟା ବିପି ହେଇଗଲା, ଯେନ୍ତା ୟୋଗା ତ ଦେଖା ନାଇଁ ଯାଏ, କିନ୍ତୁ କରୋନା ହେଲା କେ ବେଶୀ ଲୋକ୍ ୟୋଗା କରି ବସଲେ। ତାର୍ ମାନେ ଗୁଟେ ପ୍ରୋବ୍ଲେମଟେ ହେଇଛେ କି ଚାଲ ତାର୍ ସଲ୍ୟୁସନ୍ ଷ୍ଟାର୍ଟ କର ବୋଲେ। ଆକ୍ଚୁଆଲି ୟୋଗା ବହୁତ ବହୁତ ପୁରୁଣା, ବହୁତ ପୁରୁଣା। ଏଟା ଆସିନି ଥି କାହାରି କି ଇହାଦେ କରୋନାରେ ସମସ୍ତେ ଜାନଲେ କି ଆମର ଇମ୍ୟୁନିଟି ଆମର ଭିତରେ ଏକା ଅଛି। ଆମର ଯେନ୍ ସବୁ ଜିନିଷ୍ ଆମେ କଣ୍ଟ୍ରୋଲ କରୁଛୁଁ, ସବୁ ଜିନିଷ୍ ଯେନ୍ ଇହାଦେ ଯେନ୍ ଆମେ ଲୋକ କହୁଛନ୍ ଆମର ଇମ୍ୟୁନିଟି କେନ୍ତି ଷ୍ଟ୍ରଙ୍ଗ ହେବା, କେନ୍ତି ଆମେ ବଢ଼ି ପାରମୁ, ସେ ଜିନିଷଟା ଆମକୁ କୁହ, ଆମକୁ କେନ୍ ୟୋଗାରେ ଆମର ନିଜର ଅକ୍ସିଜେନ ମାତ୍ରାକେ ବଢ଼େଇ ପାରମୁ। ଆକ୍ଚୁଆଲି ଯେତେବେଲେ ଆମର କରୋନା ଯେତେବେଲେ ଆସଲା, ହେଲା, ସେତେବେଲେ ଆମେ ଜାନଲା କି ଡିଜିଜ୍ କାଣା? ନାଇଁ, ଆମର ଶ୍ୱାସ ଉପରେ ସବୁ ପ୍ରୋବ୍ଲେମ୍ ହଉଛେ, ଆମର ରେସ୍ପିରେଟୋରୀ ସିଷ୍ଟମ୍ ଉପରେ ପ୍ରୋବ୍ଲେମ୍ ହଉଛେ, ତ ଆମର ଯେନ୍ତା କି ଆମକୁ ଗୁଟେ କରବା କଥା ଇହାଦେ ଇଟାକେ ଷ୍ଟ୍ରଙ୍ଗ ରଖବାର୍ ଲାଗି, ଆମର ରେସ୍ପିରେଟୋରୀ ସିଷ୍ଟମ୍କେ କ୍ଲିନ୍ ରଖବାର୍ ଲାଗି। କିନ୍ତୁ ଯଦି ସେ ଜିନିଷଟା ଆଗରୁ ଲୋକଟେ କରୁଛେ, ସେ କରୋନାକେ ବହୁତ ଲୋକ ଫାଇଟ୍ କରୁଛେ। ଆମେ ଆଜ୍ ତକ୍ ଶୁନି ପାରିଲାନ କୌଣସି ସାଧୁ ସନ୍ତକେ କରୋନାରେ? ଏନ୍ତା ବହୁତଟେ ସାଧୁ ସନ୍ତ ମାନେ ମରିଛନ୍, ଯେନ୍ ମାନେ କି ସାଧନା କରୁଛନ୍, ବହୁତଟେ ଇଏ କରୁଛନ୍, କିଛି ଆମେ ଶୁଣି ନାଇଁ ଥିବା, ହେତେ ନାଇଁ ଶୁଣିଥିବା କି ସାଧୁ ସନ୍ତ। ନର୍ମାଲି ନ୍ୟାଚୁରାଲି ଆମେ ମୁମ୍ବାଇ କେସରେ ୟା ଦିଲ୍ଲୀରେ ୟା ଆମର ଯେନୁ ବେଶୀ ହ୍ୟୁମିଡିଟି ପାୱାର ବେଶୀ ଥିସି, ଯେନୁ କି ବେଶୀ ଲୋକ ଅଛନ୍, ଲୋକ ମାତ୍ରା ବେଶୀ ଅଛନ୍, ଏଇ ଜାଗା ମାନକୁ ଦେଖବ ବେଶୀ ଡିଜିଜ୍ ଶୁଣୁଛୁ। ଯେନି ହଁ, କାଣା ହେବା, ଆମର କାଣା ହଉଛି, ଏନ୍ତା ଶୁଣୁଛୁ। ଦେଖ, କାମ କରା ଲେବର ମାନେ ବି ଏତେ ପ୍ରୋବ୍ଲେମ ଫେସ୍ ନି କରବା, ସେ ଜିନିଷକେ ଲଢ଼ି ଦଉଛନ୍ ସେମାନେ। କିନ୍ତୁ ବେଶୀ କେସେସରେ ଯେନ୍ ମାନଙ୍କ ପାଖେ ପଇସା ବି ବେଶୀ ଅଛି, ସେମାନେ ବି ପଲେଇ ଯାଉଛନ୍। ବହୁତ ଜାଗାରେ ମୁଇଁ ଏନ୍ତା ଦେଖିଲି, କାହେଁ କି ଆମେ ସେ ଜିନିଷକେ ବହୁତ ଢିଲା ହେଇଗଲା, କ୍ୟାଜୁଆଲ ହେଇଗଲା। ଆଉ ଇହାଦେ ସମସ୍ତେ ୟୋଗା ଦ୍ୱାରା ଆମେ ଠିକ୍ ହଉଛୁ, ୟୋଗା ଦ୍ୱାରା ଆମେ ଜାଣୁଛୁ। ଇହାଦେ ସମସ୍ତେ ଖାଲି ଜାନଲେ କି ନାଇଁ, ଆମେ ଇ ଜିନିଷଟା ନେଚୁର, କାହେଁ କି ତୁମେ ଯେତେ ଅକ୍ସିଜେନ ଲଗ କି ଯେତେ ଭେଣ୍ଟିଲେଟର ଲଗ କି ଯାହା ବି ଲଗ, ସେଟା ଇନନ୍ୟାଚୁରାଲ ହେ, ନ୍ୟାଚୁରାଲ ନୁହେଁ। ନ୍ୟାଚୁରାଲ। ନ୍ୟାଚୁରାଲ ବ୍ରେଥ୍ ହଉଛେ ସବୁଠୁ ବହୁତ ବଡ଼ ଜିନିଷ ହଉଛେ ଆମର ଶ୍ୱାସ। ତ ସେଟା ନ୍ୟାଚୁରାଲ ଆମକୁ କେନ୍ତି ରଖି ହେବା? ୟୋଗା ଦ୍ୱାରା ହିଁ ରଖି ହେବା। ନିଜର ବଡିକେ କେନ୍ତି ନ୍ୟାଚୁରାଲ ରଖି ପାରମା? ୟୋଗା ଦ୍ୱାରା ହିଁ ରଖି ପାରମା। ଆମର ରେସ୍ପିରେଟୋରୀକେ କ୍ଲିନ୍ କେନ୍ତି କରିପାରମା? ଆମ ଅକ୍ସିଜେନ କେନ୍ତି, ଯେନ୍ଟା କି ଷ୍ଟକ୍, ଆମେ କହେସୁଁ ନା, ଆମେ ଷ୍ଟକ୍ ରଖିଥିମା, ତାହେଲେ ସେଟା ଆଗକେ ଯାଇକି ଆମର ଖର୍ଚ୍ଚ ହେସି। ସେଇ ଜିନିଷ ଆମର ବଡି ଆମକୁ ୟୋଗା ଜମା କରସି, ଷ୍ଟକ୍ ରଖସି ଆମ ବଡିରେ। ବଡିରେ ଅକ୍ସିଜେନ ଲେଭେଲଟା ଷ୍ଟକ୍ କରିକି ରଖସି ୟୋଗା? ଅକ୍ସିଜେନ ଲେଭେଲ ଷ୍ଟକ୍ ନି କରି, ଆମର ବଡିର ଷ୍ଟ୍ରେନ୍ଥକେ ଷ୍ଟକ୍ କରିକି ରଖସି। ସେଇ ହିସାବେ ଅକ୍ସିଜେନ ଲେଭେଲ ମାନେ ଆମେ ନଉଛୁ, ଛାଡୁଛୁ। ହଁ। ହେଲା, କିନ୍ତୁ ଆମେ ଯେନ୍ ନଉଛୁ, ଛାଡୁଛୁ, ଯେନ୍ ଆମର ବଡି ଭିତରେ ଯେତେ ବି ଜିନିଷ ଆମର ଯେନ୍ ପ୍ରପର ୱେରେ ଯେନ୍ ଚାଲୁଛେ, ଯେନ୍ତି କି ଫର ଏକ୍ସାମ୍ପଲ, ଇହାଦେ ମୁଇଁ କହୁଛେ କି ମତେ ପୁରା ଏକଦମ ସବୁ କାମ କରବା ଅଛି, ବହୁତଟେ କାମ କରୁଛେ, ଧୂଲ ଝାଡୁ କରବା ଅଛି, ଇଏ କରବା ଅଛି, ଡଷ୍ଟ କରବା ଅଛି, ଡଷ୍ଟ ଆମର ନାକ ଆଡେ ଗଲା, ତଥାପି ମୁଇଁ ସେ ଜିନିଷକେ ଲଢ଼ି ପାରିଲି କି ହଁ, ମୁଇଁ ଇହାଦେ ଟିକେ ଠିକ୍। ମୋ ଇମ୍ୟୁନିଟି ପାୱାର ଷ୍ଟ୍ରଙ୍ଗ କରିଦେସି। ଷ୍ଟ୍ରଙ୍ଗ ଅଛି। ସେଟା କେନ୍ ଆଡୁ ଆଏଲା? ୟୋଗା ଦ୍ୱାରା ହିଁ ଆମର ବଡିରେ ସବୁ, ଆମର ସବୁ ଜିନିଷକେ ମୁଇଁ ସେ ହିସାବେ କ୍ଲିନ୍ କରିକି ରଖିଛେ, ସେ ହିସାବେ ମୋର ନିଜର ଏନର୍ଜିକେ ବଞ୍ଚେଇକି ରଖିଛେ। ଯେନ୍ତି କି ଆମେ ଖର୍ଚ୍ଚ କରବାର୍ ଲାଗି ଆଗରୁ କିଛି ପଇସା ରଖିଥିସି, ଜମା କରି। ୟୋଗା ସେଇଟା ଆମର ବଡିର ଷ୍ଟ୍ରେନ୍ଥକେ ଜମା କରିକି ସେ ରଖିଥିସି କି ଠିକ୍ ଟାଇମରେ ୟୁଟିଲାଇଜ ହେବା। ଯେନ୍ତା ଆମେ ନର୍ମାଲି ଯେନ୍ତି ଆମକୁ ସାଧା ଜର ମାନେ ହେସି, ତ ସେ ଟାଇମରେ କାଣା ହେସି? ସାଧା ଜର ହେଲା କି ସାଧା କଫ ହେଲା, ଆମର ବଡି ନିଜେ ସେ ଜିନିଷକେ ଫାଇଟ୍ କରସି। ଯାର ଇମ୍ୟୁନିଟି ଦେଖବ ଷ୍ଟ୍ରଙ୍ଗ ଥିବା, ସେଟା ନିଜେ ଫାଇଟ୍ କରିକି ନିଜେ ଠିକ୍ ହେଇଯିବ। କେତେ ଲୋକ ନର୍ମାଲି ସାଧା ନ୍ୟାଚୁରାଲ, ମାନେ ଆୟୁର୍ବେଦିକ ମେଡିସିନ କି ସାଧା ମେଡିସିନରେ ବି ଠିକ୍ ହେଇଯାଏସନ୍। କେତେ ଲୋକ ଆମର ୟୋଗାରେ ବି ଅଛେ, କ୍ଲିନଜିଂ ପ୍ରୋସେସ କରିକି ବି ଠିକ୍ ହେଇଯାଏସନ୍। ତ ହେଟା ଆମ ବଡିର ଇମ୍ୟୁନିଟି ଉପରେ ଡିପେଣ୍ଡ କରସି। ଆର୍ ସେ ଜିନିଷଟା ଆଏସି ଆମର ୟୋଗା ଆଉ ପ୍ରାଣାୟାମ। ପ୍ରାଣାୟାମ ହିଁ ଆଏସି। ଯେନ୍ଟା କି ଆମର ବଡିର ଯେନ୍ ଯେତେ ଅକ୍ସିଜେନ ଅଛେ, ଯାହା ବି ଅଛେ, ଆମେ ଛାଡୁଛୁ, ଯେନ୍ ଅମ୍ଳଜାନ ବି ଛାଡୁଛୁ, ସେଟା ବି ଆମର ବଡିରୁ ଯେତେ ଟକ୍ସିନ ଗୁଡାକ ବି ବାହାର କରାସି। ବହୁତ ତରିକା ଅଛି ଟକ୍ସିନ ବାହାର କରାବାର ଲାଗି। ଯେନ୍ତି କି କଫ ଆମର ରେଗୁଲାର ବେସିସରେ ଯାଏସି। କଫ ବି ମେନ୍ ଇଫେକ୍ଟ କରସି ଆମର ଇଏ ଲଙ୍ଗସରେ। ତ କଫ ବି ଆମର ରେଗୁଲାର ବେସିସରେ ବାହାରବାଟା ବହୁତ ଜରୁରୀ ହେ। ଆମର ଯେନ୍ ଆମର ଏକ୍ସଟ୍ରା ଚର୍ବି ଯେନ୍ ବଢ଼ି ଯାଏସି, ଆମେ ମୋଟାପା ବି ଯେନ୍ ହେସି, ସେଟା କେନ୍ତି ହେସି? ସେ ଜିନିଷ ବି କ୍ଲିନ୍ କରବାର୍ ଲାଗି ଆମର ଏଥିରେ ଷଟ୍କର୍ମ କେତେଟା ଅଛି ୟୋଗାରେ, ଯେନ୍ଟା କି ବଡିକେ ଇଣ୍ଟରନାଲି କ୍ଲିନ୍ କରସି। ତ ତୁମେ ଇଣ୍ଟରନାଲି ଯଦି ବଡିକେ ପୁରା କ୍ଲିନ୍ କରିଦଉଛ, ଆମେ ବଡି ଉପରୁ ଦିନ କ୍ଲିନ୍ କରିଦେମା, ଭିତରୁ ତ କ୍ଲିନ୍ ନି କରିବେ, କିନ୍ତୁ ଷଟ୍କର୍ମ ଆମର ଇଣ୍ଟରନାଲି କ୍ଲିନ୍ କରସି ସେ ଜିନିଷ। ଆର୍ ସେ ଜିନିଷଟା ତୁମ ବଡି ଷ୍ଟକ୍ କରିକି ରଖିଥିସି, ଯେନ୍ ଜିନିଷଟା ତୁମେ ଯେନ୍ ତୁମର ବଡିକେ ଯେନ୍ ଏନର୍ଜି ଦେଇଥିସ, ଯେନ୍ ମେଡିଟେସନ ଥ୍ରୁ ତୁମ ମାଇଣ୍ଡକେ ଯେନ୍ କାମ୍ କରିଥିସ, ଯେନ୍ ଶାନ୍ତ ରଖିଥିସ, ପିସଫୁଲ କରିଥିସ, ସେଟା ଆଗକେ ଯାଇକି ତୁମକୁ ହେଲ୍ପ କରସି। ଓକେ, ତ ଗୋଟେ ପ୍ରେଗନେଣ୍ଟ ଲେଡିଟେ ୟୋଗା କରିପାରବେ? ହଁ, ଡେଫିନେଟଲି। ଯଦି ୟୋଗା ସେ ରେଗୁଲାର ପ୍ରାକ୍ଟିସ କରୁଛନ୍, ତ ପ୍ରାକ୍ଟିସ କରିକିରି ବି ଗାଇଡେନ୍ସ ଥ୍ରୁରେ ହିଁ କରିପାରିବେ, ୱିଥାଉଟ୍ ଗାଇଡେନ୍ସ ନାଇଁ କରିପାରବେ। କିଏ ବି, ମାନେ ଇଭିନ୍ କୌଣସି ଡିଜିଜ୍ ବାଲେ ବି ହଉ, ୱିଥାଉଟ୍ ପ୍ରପର ଗାଇଡେନ୍ସ, ତୁମେ ଯେନ୍ତି ଆମେ ବହୁତ ଲୋକ ଆଜିକାଲି କାଣା ହଉଛି କି ଟିଭି ଦେଖିକି କରିଦଉଛୁ ଆମେ। ହଁ, କିନ୍ତୁ ଆମେ ଇଟା ନାଇଁ ଜାନବାର୍, ତାଙ୍କରନୁ ଶୁନବାର୍ ନାଇଁ କି ସେ ଇ ଡିଜିଜ୍ ବାଲେ ଇଟା ନାଇଁ କର, ସେ ଡିଜିଜ୍ ବାଲେ ସେଟା ନାଇଁ କର। କାଏଁ କି କେତେଟା ଜିନିଷ୍ କେତେ ଲାଗି କଣ୍ଟ୍ରାଇଣ୍ଡିକେସନ ଥିସି, କାର୍ ଲାଗି ବେନିଫିଟ ଥିସି। ଆଚ୍ଛା। ଆମେ ଜାନୁଛୁଁ ଆମକୁ ପୁରା ବହୁତ ହାଇ ବିପି ଅଛି, ବହୁତ ଜୋର ଆମର ବିପି ସବୁବେଳେ ହାଇ ଅଛି, ଆଉ ଆମେ ସେ ଜାଗାରେ ଶୀର୍ଷାସନ କରିଦେମା, ତ ଆମର ତ ବ୍ଲଡ ଫ୍ଲୋଟା ତଲକେ ଆସୁଛେ ନା? ତଲକେ ଆସବା, ହଁ। ତ ସେଥିରେ କାଣା ହେବା? ଯଦି ଆମେ ସେ ଜାଗାରେ, ୱେଦରଟା ବହୁତ ଗରମ ଅଛି, ଆମେ କପାଲଭାତି କରିଦେମୁ, ସ୍ପିଡରେ କରିଦେମୁ, ପୁରା ଏକଦମ ଶ୍ୱାସ ଲେଭେଲରେ କରିକି କରିଦେମୁ, ସେ ଜାଗାରେ କାଣା ହେବା? ଆମେ ହିଟିଂ ପ୍ରାଣ, ଆମେ ଅଲରେଡି ହିଟିଂ ରହୁଛୁ, ଆମର ବିପି ସବୁବେଳେ ହାଇ ରହୁଛେ, ସବୁ ଜିନିଷ ପ୍ରୋବ୍ଲେମ କ୍ରିଏଟ୍ କରୁଛେ। ସେ ଜାଗାରେ ଆମେ ସ୍ପିଡରେ ପୁରା କପାଲଭାତି କରିଦେମା ବିନା ଇଏରେ, ସେଟା କେତେ ସାଇଡ୍ ଇଫେକ୍ଟ ଦେଖାବା। ଆମେ ୱିଦାଉଟ୍ ଗାଇଡେନ୍ସ, ଯେମିତି କି ଜଲ ନେତି ଆମର ଅଛି, ୱିଦାଉଟ୍ ଗାଇଡେନ୍ସ ଆମେ କର୍ମା, ତା କ୍ଲିନଜିଂ ପ୍ରୋସେସ ନାଇଁ ଜାନିଥିବା, ଆମେ ଡ୍ରାଏ କେନ୍ତି କରବାର ଅଛି, କାଣା କରବାର ଅଛି। ତ ସେଟା ଯଦି ଆମକୁ ଥଣ୍ଡା ଧରିଦେବା, ମୁଡ଼କେ ଧରିଲା, ସେଟା ଗୋଟେ ସାଇଡ୍ ଇଫେକ୍ଟ ତାର ଅଛି। କେତେଟା ସାଇଡ୍ ଇଫେକ୍ଟ ବି ଅଛି ୱିଦାଉଟ୍ ପ୍ରପର ତ ଆମେ ଯଦି ୟୋଗା କର୍ମା ବୋଲେ ୟୋଗା ଗୁରୁଙ୍କ କନସଲ୍ଟ ନେଇ କରି ହିଁ ଆମେ ୟୋଗା ଷ୍ଟାର୍ଟ କରବାର କଥା, ପ୍ରପର ପ୍ରପର we. ମାନେ ଏନ୍ତା ନାଇଁ କି ଯେ ଜାଣିଛନ୍ କରିପାରିବେ, କିଛି ଅସୁବିଧା ନାଇଁ ଅଛି। କିନ୍ତୁ ଯେ ନାଇଁ ଜାନି ଆମେ ଏଇ ଡିଜିଜରେ ଇଟା କରବା କଥା କି ନାଇଁ କରବା କଥା, ଯେମିତି କି ସ୍ଲିପ୍ ଡିସ୍କ ବାଲା ଗୋଟେ ପ୍ରୋବ୍ଲେମ ଅଛି, ତାଙ୍କୁ ବ୍ୟାକ୍ ପେନ୍ ବହୁତ ଅଛି, କାହାକି ସ୍ପଣ୍ଡିଲାଇଟିସ୍ ପ୍ରୋବ୍ଲେମ ଅଛି, ଆମେ ଜାଣୁଛୁ ତାଙ୍କୁ ସ୍ପଣ୍ଡିଲାଇଟିସ୍ ପ୍ରୋବ୍ଲେମ ଅଛି, ଆମେ ତାଙ୍କୁ କହିମୁ ପାଦହସ୍ତାସନ ସ୍ପିଡରେ କର, କି କେତେଟା ଆସନ ଆମର ଯେନ୍ଟା ଅଛି କି ଫରୱାର୍ଡ ବାଲା, କେତେଟା ବ୍ୟାକୱାର୍ଡ ପୁରା ସ୍ପିଡରେ କରିଦବ ତାଙ୍କୁ। ତ ପହଲା ଆମେ ଦେଖବାର ସେ ତାଙ୍କର ବଡି କେତେ ସିଷ୍ଟମ, ମାନେ କେତେ ଜାଗା ଗଲେ ସେମାନେ କରିପାରବେ ସେ ଜିନିଷଟା, ତାଙ୍କର ପେନ୍ କେନୁ ଉଠି ଯାଉଛି। ଯଦି ସେ ଜାଣୁଛନ୍ ସେ ଭୁଜଙ୍ଗାସନ କଲା ବେଲେ ଯଦି ବେଶୀ ପେନ୍ ହେଇଯାଉଛି, ତ ସେନୁ କାଣା ହେସି, ଭୁଜଙ୍ଗାସନରେ ଆମର ହାତ ପ୍ରେସର ଦେଲା, ତୁମର ଆମର ସୋଲ୍ଡର ଜାଗା ପ୍ରେସର କଲା, ସ୍ପଣ୍ଡିଲାଇଟିସ୍ ଆମର ପ୍ରୋବ୍ଲେମ ଅଛି ଆମେ ଜାଣୁଛୁ, ତଥାପି ଯଦି ଆମେ ହାତ ପ୍ରେସର ଦେଲା, ଏଇଟା ଦେଲା, ତାହେଲେ ପ୍ରେସର ଦେଇକି ଯଦି କଲା, ତାହେଲେ ଫେର୍ ପ୍ରୋବ୍ଲେମ ଆମର ହେଲା। ଆଉ ଯଦି ବ୍ୟାକ୍ ଆମେ ଜାଣୁଛୁ କେନ୍ ଜାଗା ତ ଉଠବାର ଅଛି, ଆମେ ଜାଣୁଛୁ ଆମର ପେନ୍ ବହୁତ ବେଶୀ ଅଛି, ସିଭିୟର ଅଛି, ଆମେ ପୁରା ଧଡ଼ାକ କରି ଉଠି ପଡ଼ମା। ଆମେ କେନ୍ତି ଜାନମା ଆମେ କେତେ ଉଠବାର କଥା, ନାଇଁ ଉଠବାର କଥା? ସେ ଜିନିଷଟା ପ୍ରପର ୱେରେ ହିଁ କରବାର। ୱେରେ ହିଁ କରବାର କଥା। ଆମେ ବହୁତ ଦେଖିଛୁ କି ଛୁଆ ଦିନୁ ଆମର ଥିସି ଡକ୍ଟର ହେମୁ, ଆମେ ଇଞ୍ଜିନିୟର ହେମୁ, କି ବୋଲେ ଆମେ ଟିଚର ହେମୁ, ହେଲା, ତ ଅର୍ନିଂ ସୋର୍ସ ମାନେ ଏଟା। ତ ୟୋଗାକେ ଆମେ କାଣା ଗୋଟେ ଅର୍ନିଂ ସୋର୍ସ ହିସାବରେ ନେଇ ପାରମା? ହଁ, ଯେନ୍ତି କି ପ୍ରଫେସନାଲ, ୟୋଗା ଗୋଟେ ବି ପ୍ରଫେସନାଲ ହେ। ଏନ୍ତା ନାଇଁ ସେ କି ଆମେ ସମସ୍ତେ କହୁଛନ୍, ହଁ, ୟୋଗା ତ ଦାନ ଦେବ, ଏନ୍ତା କରବ। ଦାନ ଭାବରେ ଠିକ୍ ଅଛି, କିନ୍ତୁ ଯେନ୍ତି କି ଆମେ ପାଠ ବି ପଢୁଛୁଁ, ଯେନ୍ତି କି ମୁଇଁ ଏଥିରେ କୋର୍ସ କଲି, ଏମଏ କଲି, ୟା ଯାହା ବି ମୁଇଁ ପାଠ ପଢଲି ଏଥିରେ, ତ ଆମେ ବି ସେ ଜିନିଷରେ ଜାନବାର୍ ଲାଗି ଚେଷ୍ଟା କଲୁ, ବଡିକୁ ଟିକେ ଜାନବାର୍ ଲାଗି ଚେଷ୍ଟା କଲୁ, ସେ ହିସାବରେ ଆମେ ତାକୁ ରିସ୍କ ନେଇକି ଶିଖଉଛୁ। ଜଣକୁ ଯଦି ଆମେ ୟୋଗା ବି ଶିଖଉଛୁ, ତ ରିସ୍କ ନେଇକି ଆମେ ଶିଖଉଛୁ। ଯଦି ଆମେ ତୁମନୁ ପଇସା ନାଇଁ ନେଲୁ, କିଛି ଗୋଟେ ଯେନ୍ତି ଦକ୍ଷିଣା ଟାଇପ୍, ୱାନ୍ କାଇଣ୍ଡ ଅଫ୍ ଦକ୍ଷିଣା କୁହାଯାଏ ସେଟା। ଯଦି ଆମେ ତୁମନୁ ନାଇଁ, ତାର ଇମ୍ପୋର୍ଟାନ୍ସ ତୁମେ ନାଇଁ ଜାନିପାର। ହଁ। କି ଫ୍ରିରେ କରୁଛ ତ। ଲୋକଙ୍କର ମେଣ୍ଟାଲିଟି ନା, ଫ୍ରିରେ କରୁଛୁ, ହେ, ଯିମା କାଲି, ହଁ, ଦେଖମା କାଲି, ପଇସା ଦଉଛନ୍, କର୍ମ ବାଧ୍ୟ। ହଁ, ଏନ୍ତା ହେଇଯାଏସି। ଆଉ ଏଇଟା ପ୍ରଫେସନାଲି ନେବାର କଥା, ବହୁତ ଜରୁରୀ ହେ। ୟୋଗା ଗୁଟେ ଏନ୍ତା ନାଇଁ ସେ କି ଆମେ ଏଟାକେ ପୁରା ଏକଦମ ସମସ୍ତଙ୍କୁ ପୁରା ଫ୍ରିରେ, ମାନେ, ଫ୍ରିରେ ଦିଆଯାଏସି, କିନ୍ତୁ ସେ ହିସାବେ ତୁମେ ପ୍ରଫେସନାଲ ୱେରେ ବି ଯାଇପାରବ। ବହୁତ ସୁନ୍ଦର ଭାବରେ ନେଇପାରବ। ଏନ୍ତା ନାଇଁ କି ଲୁଟଲା ଭଳିଆ ନେଇପାରବ, କିନ୍ତୁ ଲୁଟଲା ଭଳିଆ ବି ନାଇଁ। ନିଜର, ମାନେ, ମୋର ଯେନ୍ତି କି ମୋର ଇହାଦେ ମତେ ଚଲବାର ଅଛି, ମୋର ନିଜର ବି ତ, ନିଜର ଇନକମ୍ ସୋର୍ସ ମୁଇଁ ଏଟାକେ କରବାର ଅଛି। ମୁଇଁ ଜାଣୁଛେ ଏଟା ମତେ ଆଗକେ ବଢ଼ବା ଅଛି, ଇ ଲାଇନରେ ଏକା କରବାର ଅଛି। ତ ମୁଇଁ ଏଟାକେ ପ୍ରଫେସନାଲି ହିଁ ନେଇଛେ। ଆର୍ ହେସି, ଏନ୍ତା ନାଇଁ କି, ଦେଖ, ଗୋଟେ ସାଧା ଗୋଟେ ୟୋଗା ଶିଖାବାଟା ଗୋଟେ ଅଲଗା, ନର୍ମାଲି ଯାଇକି ପାର୍କରେ ଶିଖେଇ ଦେବାଟା ଗୋଟେ ଅଲଗା। ଆଉ ଜଣକୁ ଗୋଟେ, ମାନେ, ଗୋଟେ ପ୍ରପର ୱେରେ ଶିଖାବାଟା ଅଲଗା। ନାଇଁ, ତୁମେ ଏନ୍ତା କରବା କଥା, ନାଇଁ, ତାଙ୍କୁ ଗାଇଡେନ୍ସରେ ପୁରା ଏକଦମ ଶିଖାବାଟା ଗୋଟେ ଅଲଗା ହେଇଯାଏସି। ମୁଇଁ ଇଣ୍ଡିଭିଜୁଆଲି ଜଣକୁ ଜଣକୁ ଦେଖି, ନାଇଁ, ତୁଇ ଏଇଟା ନାଇଁ କର, ତୁଇ ସେନ୍ତା କର, ଏନ୍ତା କର, ସେ ହିସାବେ ଗୋଟେ ଦେଖବାଟା ଅଲଗା ହେଇଯାଏସି। ଗୁରୁ ନା, ମତଲବ ୟୋଗା ବି ହଉଛେ ଗୋଟେ ଡକ୍ଟର ଟାଇପର। ହଁ, ମାନେ ୟୋଗା ଟିଚର ବି ଗୋଟେ ଡକ୍ଟର ଟାଇପର। ସେନ୍ତା କୁହାଯାଇପାରେ। ଗୋଟେ ଯେନ୍ତା କି କହେସନ୍, ମୁଇଁ ନିଜେ ଦେଖିଛେଁ ବହୁତ, ଇଭେନ୍ ଡକ୍ଟର ମାନେ ବି ପ୍ରେସକ୍ରାଇବ୍ କରସନ୍ କି ୟୋଗା କର। ୟୋଗା କର ବୋଲିକିରି। ଆଉ ୟୋଗା ହଉଛେ ସବୁଠୁ ପହେଲା, ଫାର୍ଷ୍ଟ ୟୋଗା। ତୁମେ ଯଦି ୟୋଗା କରୁଛ ବୋଲେ ତୁମକୁ ଏତେ ଡିଜିଜ୍ ବି ଆସବାର ମାନେ ଚାନ୍ସେସ୍ ଏକା ନାଇଁ। ଆଉ ୟୋଗାରେ ବି ଏନ୍ତା ନାଇଁ ସେ କି ଆମେ ଏଇଟା ଫାଇନାନ୍ସିଆଲି ଷ୍ଟ୍ରଙ୍ଗ ନାଇଁ ହେଇପାରୁ, ଏନ୍ତା ନାଇଁ ସେ। ଆଚ୍ଛା, ଆମର ୟୋଗା ଅନଲାଇନ୍ ଏବେ ଆପଣ ଚାଲିଛେ ଟ୍ରେଣ୍ଡଟା, ୟୋଗା ଶିଖାବା ତ ଅନଲାଇନ୍, ଆଉ ଆଗରୁ ଯେନ୍ ଆପଣ, ମତଲବ ଯେନ୍ ଆମର ଯେନ୍ ୟୋଗା ଶିଖଉଥିଲେ, ତାଙ୍କୁ ଯେନ୍ ଭେଟି କରି ଯେନ୍ ସାମ୍ନା ସାମ୍ନି ଶିଖଉଥିଲେ, ଦୁଇ ଲୋକର ଭିତରେ ଡିଫରେନ୍ସ କାଣା ରହୁଛେ? ଦେଖୁନ୍, ଆମେ ଆଗରୁ ଭାବୁଥିଲା ଅଫଲାଇନ୍ ବି ଭଲ୍, ଏନ୍ତା ନାଇଁ ସେ କି ଆମେ ଜାଣିପାରମା ପ୍ରପର ୱେରେ, ହଁ, ଅଟକି ଯାଉ, ଯଦି ପଡ଼ବାର ଥିବା କି କାଣା ଥିବା, ଆମେ ସେଟାକେ ଗାଇଡ୍ କରିପାରମା, ସାଙ୍ଗେ ସାଙ୍ଗେ ସେ ଜାଗାରେ କହିପାରମା। ଆଉ ଅଫଲାଇନ୍ରେ ଆମେ ଯେନ୍ ଶିଖଉଛୁ, ସେଟା ତାଙ୍କର୍ ମାଇଣ୍ଡ କାମ କରୁଛେ, ଆମେ ତ କହୁଛୁ। ଅଫଲାଇନ୍ରେ ତାଙ୍କର ସରି, ଅନଲାଇନ୍, ହଁ, ଅନଲାଇନ୍। ଅନଲାଇନ୍ରେ ଯେନ୍ ଆମେ ଶିଖଉଛୁ, ଆମେ ଇନୁ ଅଛୁ, ତାଙ୍କର ପାଖରେ ସାମ୍ନାରେ ନାଇଁ। କିନ୍ତୁ ଯେ ଶିଖୁଛେ, ଯେନ୍ ଆମର ଷ୍ଟୁଡେଣ୍ଟ ମାନେ କରୁଛନ୍, ଯେନ୍ ସାଧକ ମାନେ ସେ ଜିନିଷକେ କରୁଛନ୍, ମାନେ ଭାବ, ସେ ଜାଗାରେ ତାଙ୍କର ମାଇଣ୍ଡ ବେଶୀ ମାନେ ଆୱେର୍ ଅଛେ ଆଉ ବେଶୀ ମାନେ ସେମାନେ ନିଜେ ସେ ଜିନିଷକେ କରିପାରୁଛନ୍। ଆମେ ଭାବୁଥିଲା ଅଫଲାଇନରେ ବେଶୀ ଭଲ୍, ଅନଲାଇନ୍ ଭଲ୍ ନୁହେଁ ବୋଲି। କିନ୍ତୁ ମୁଇଁ ଯେତେ ଦେଖିଲି, ଅଫଲାଇନ୍ ଆଉ ଅନଲାଇନ୍ ଦୁହିଟା ବହୁତ ବଢ଼ିଆ। ଅଫଲାଇନ୍ ଆମର ଅପସନ୍ ହେ କି ଆମେ ନିଜର ଗୁଟେ ସେ ଏନଭାୟରନମେଣ୍ଟ ରେଡି କରିପାରମା। ଏନଭାୟରନମେଣ୍ଟ ହେଲା, ୟୋଗା ଶିଖାବାର ଲାଗି ଅଫଲାଇନରେ ଏନଭାୟରନମେଣ୍ଟ ନିଜେ କ୍ରିଏଟ୍ କରବାର ପଡୁଛି। ଆମେ ନିଜେ କ୍ରିଏଟ୍, ଗୁଟେ ରୁମରେ ରହିଲା, ଗୁଟେ ଟାଇମଟେ ଫିକ୍ସଡ ହେଇଗଲା, ବାଧ୍ୟ ସେ ଟାଇମରେ ସେମାନେ ଆସିବେ। ଅନଲାଇନରେ କାଣା ହେସି କି ତାଙ୍କର ଏନଭାୟରନମେଣ୍ଟ ସେମାନେ ନିଜେ, ଛୁଆ ଆସୁଥିବେ, ହଜବେଣ୍ଡ ଆସୁଥିବେ, ଘର ଭିତରେ କରସନ୍ ସେମାନେ। କିନ୍ତୁ ଅନଲାଇନରେ ବହୁତ ଲୋକ୍, ବହୁତ ଦେଶ ବିଦେଶର ଲୋକ୍ ମାନେ ବି କନେକ୍ଟେଡ ହେଇପାରୁଛନ୍। ବହୁତ ଜିନିଷ, ବହୁତ ନଲେଜ ଜାନବାର ଲାଗି ବି ମିଲୁଛେ ଅନଲାଇନରେ। ଯେନ୍ତା କି ହାଉସ ୱାଇଫ ମାନେ ଘରୁ ବାହାରକେ ଯିବାର ଯେନ୍ ମାନେ କି ଘରୁ ନାଇଁ, ଘର ଭିତରେ ସେମାନେ ଘରୁ ନାଇଁ ବାହାରି ପାରୁଥିବେ ସେମାନେ। କିନ୍ତୁ ତ ଘରକେ ଯିମି, ମାନେ ଆଉ ମତେ ଇହାଦେ ରେଡି ହେଇକି ଯିବା ଅଛି, ମତେ ଛାଡ଼ି ନେବେ, ଡିପେଣ୍ଡେଣ୍ଟ ଥିଲେ ଯେନ୍ ହାଉସ ୱାଇଫ ଗୁଡ଼ାକ, ମୋର ହଜବେଣ୍ଡ ମତେ ଛାଡ଼ି ନେବେ କି ମୋର ଭାଇ ନେଇକି ମତେ ସିଙ୍କେ ଛାଡ଼ି ନେବେ। ଅନଲାଇନରେ କାଣା କି ତାଙ୍କୁ ହେଟା ଆଉ ଡିପେଣ୍ଡ କରବାର ନାଇଁ ପଡ଼େ। ତମର ଡିସକଣ୍ଟିନ୍ୟୁ ବି ନାଇଁ ହେବାର। ଡିସକଣ୍ଟିନ୍ୟୁ ନାଇଁ ହେବାର। ଆଉ ସବୁଠୁ ବହୁତ ବଢ଼ିଆ ମତେ ଲାଗଲା ଏଇଟା କି ଆମେ ଖାଲି ପାଟିରେ ଦିନ କହିଦଉଛୁ, ମେଣ୍ଟାଲି ସେମାନେ ପ୍ରିପେୟାର ହଉଛନ୍ କି ଆମେ ଏଇ ଜିନିଷଟା କରମୁ, ନିଜର ବଡିକେ ନିଜେ କଣ୍ଟ୍ରୋଲ କରମୁ। ମାନେ କେତେଟା ପୋସ୍ଚର ଅଛି, ଯେନ୍ତା କି ଆମେ ଫର ଏକ୍ଜାମ୍ପଲ ନର୍ମାଲ ଲୋକକୁ ଶୀର୍ଷାସନ ଶିଖାଲୁ, ଆମେ ତାଙ୍କ ପାଖେ ନେନୁ କି ଆମେ ପଡ଼ିଲେ ତାଙ୍କୁ ଧରି ପକାବୁ। ଆମେ ୱିଥ୍ ୱାଲ୍ ଶିଖାସୁଁ, ୱାଲ୍ର ସପୋର୍ଟରେ, କିନ୍ତୁ ତାଙ୍କର ମାଇଣ୍ଡ କାମ କରୁଛେ କି ମତେ ସେ ହିସାବେ ସେ ସପୋର୍ଟରେ ନିଜକେ ଷ୍ଟ୍ରେଟ୍ ଠିଆ କରାବା ଅଛି, ମୋର ଆଖେ ପାଖେ କିଏ। ଇଟା ହଉଛେ ବହୁତ ବଢ଼ିଆ ଜିନିଷଟେ କି ମୁଇଁ ନିଜେ ଷ୍ଟ୍ରଙ୍ଗ ଅଛେ ସେ ଜିନିଷରେ। ଆଉ ଇଭେନ୍ ମୁଇଁ ନିଜେ ବି ଦେଖିଛେ, ଅନଲାଇନରେ ବି ବହୁତ ଲୋକ ମେଣ୍ଟାଲି ବହୁତ ଷ୍ଟ୍ରଙ୍ଗ ହେଇଯାଇଛନ୍। ମାନେ ବହୁତ ସିଚୁଏସନକେ, କରୋନା ସିଚୁଏସନ ସ୍ପେଶାଲି ମୁଇଁ ନଉଛେଁ, ଇ ସିଚୁଏସନରେ ଲଢ଼ିକି ବି ବହୁତ ଲୋକ ଯାଇକରି ନିଜେ ହସ୍ପିଟାଲରେ ଯାଇକରି ନିଜର ପେସେଣ୍ଟ ମାନଙ୍କୁ, ନିଜର ଫ୍ୟାମିଲିକେ ନିଜେ ଟ୍ରିଟ୍ କରିଛନ୍। କରିଛନ୍। ମୁଇଁ ନିଜେ ଦେଖିଛେ। ଏଇଟା ଗୋଟେ ଆପଣଙ୍କର ଗୋଟେ ଏବେ ପର୍ସନାଲ କ୍ୱେଶ୍ଚିନ୍ଟେ ପଚରାମି, ଯେହେତୁ ଏବେ ଦାଦା ନାଇଁନ, ତ ଆପଣଙ୍କୁ କିଛି ମତଲବ ଇଏ କିଛି ଡିଫିକଲ୍ଟ ଲାଗୁଛେ ଜର୍ଣ୍ଣିଟା ଆଗକେ ବଢ଼ାବା ଲାଗି ଲାଇଫରେ? ଅବଭିୟସଲି ଜଣେ ଥିଲେ ଗୁଟେ ଅଲଗା ହେଇଯାଏସି, ତାଙ୍କର ସପୋର୍ଟ ଗୁଟେ ଥିଲେ ଅଲଗା ହେଇଯାଏସି। ତ ଫାଇନାନ୍ସିଆଲି ସେ ତ ମତେ କେବେ ଏନ୍ତି ଇଏ ନାଇଁ କରତି, କିନ୍ତୁ ଏବେ ନିଜେ ନିଜରଟା ଉଠାବା ଲାଗି ପଡ଼୍ସି। ତ ୟୋଗାଟା ମତେ ଗୁଟେ, ମୁଇଁ ଯେନ୍ଟା କି ଚୁଜ୍ କରି ସାରିଥିଲି କି ମତେ ୟୋଗାରେ ହିଁ ଯିବାର ଅଛି। ତ ଇହାଦେ ମୁଇଁ ନିଜେ ଏକା ନିଜର ସବୁ ମ୍ୟାନେଜ୍ କରବାର୍ ଲାଗି ପଡ଼ୁଛେ, ମତେ ନିଜେ ନିଜର ସବୁ ଜିନିଷ ଦେବାର୍ ଲାଗି ପଡ଼ୁଛେ। ତ ଫାଇନାନ୍ସିଆଲି ପ୍ରୋବ୍ଲେମ୍ ତ ହେସି, ଏଟା ସତ, ସମସ୍ତଙ୍କୁ, ନର୍ମାଲ ଲୋକ ବି ହେସି। ନର୍ମାଲ ଲୋକ ଯେତେବେଳେ ଦୁଇ ଲୋକ ଗୁଟେ କମଉଥିବେ ଅଲଗା ହେସି, ଜଣେ ଯଦି ସାଥ ଛାଡ଼ି ଆମେ କାଣା କି ଆମର ଷ୍ଟାର୍ଟିଂରୁ ମେଣ୍ଟାଲିଟି ଏନ୍ତା ହେଇଯାଏସି ନା କି ଆମେ ଜଣଙ୍କର ଉପରେ ଡିପେଣ୍ଡ ଡିପେଣ୍ଡ ମାନେ ହେଇଯାଏସି। ଆଫ୍ଟର ମ୍ୟାରେଜର କଥା। ଆମେ ଡିପେଣ୍ଡ, ହଁ, ଆମକୁ ଅସୁବିଧା ହେଲେ ଆମର ଅଛନ୍ ଜଣେ ଦେବେ। କିନ୍ତୁ ଇହାଦେ ଆମେ କାଣା କି ନିଜେ ନିଜରଟା ଉଠାମା। ଗୁଟେ ରେସ୍ପନ୍ସିବିଲିଟି ଆସିଯାଏସି। ସେ ଜିନିଷଟା ଆକ୍ଚୁଆଲି ଲେଡିଜ୍ ମାନଙ୍କର ଷ୍ଟାର୍ଟିଂରୁ ଥିବାର କଥା ମେଣ୍ଟାଲିଟି। ଷ୍ଟାର୍ଟିଂରେ ଥିବାର କଥା କି ନାଇଁ, ଆମେ ନିଜରଟା ନିଜେ ଯେନ୍ତା ହେଲେ ବି ଉଠାମା। ହଁ। କାହେଲେ କି ଆମେ ଏନ୍ତା ନାଇଁ ସେ କି ଇଟା ଆମର ସ୍ୱାଭିମାନ ଉପରେ ଆସୁଛି କି ଆମର ଇଏ ଉପରେ ଆସୁଛି କି ଆମକୁ ଇଗୋ ଉପରେ, ହେନ୍ତା ନାଇଁ। ଗୁଟେ ଜିନିଷଟେ ପ୍ରତ୍ୟେକ ସିଚୁଏସନ ଲାଗି ଆମେ ରେଡି ରହୁଛୁ। ରେଡି ରହିବାର କଥା। କି ଆମେ ଇହାଦେ ଯଦି ଆମର ଛୁଆକେ କାଣା ଦରକାର ପଡ଼ଲା, ଆମକୁ କାହାକେ କହବାର୍ ଲାଗି ସାଙ୍ଗେ ସାଙ୍ଗେ ଏମର୍ଜେନ୍ସି ଦରକାର ପଡ଼ିଗଲା, ଭାଲ ଭାବିନିଅ ହଜବେଣ୍ଡର ଇହାଦେ ମେଡିକାଲ କେସ୍ ପଡ଼ିଗଲା, ଆମେ ପଇସା କିଛି ସେଭ୍ ନାଇଁ କରି, କିନ୍ତୁ ମୁଇଁ ଯଦି ଜବ୍ କରୁଛେ, ସେ ପଇସାଟା ମୁଇଁ ଯଦି ବି ସେଭ୍ କରୁଛେ କିଛି, ତାହେଲେ ସାଙ୍ଗେ ସାଙ୍ଗେ ସେ ପଇସାଟା ମୁଇଁ ବି କାଢ଼ି ପାରମି। ବହୁତ ଜିନିଷରେ ହେଲ୍ପ କରୁଛେ, ଗୁଟେ ଲେଡିଜକେ ବି କରବା କଥା ଇନକମ୍, ମୋର ମତ। ଫ୍ୟାମିଲି ବି ବହୁତ ସପୋର୍ଟ କରବାର କଥା ସେଥିର୍ ଲାଗି ବୋଲିକରି। ବାପା ଘରେ ବି, ଶାଶୁ ଘରେ ବି, ହଜବେଣ୍ଡ ବି, ଛୁଆ ପିଲା ବି ସମସ୍ତେ ସପୋର୍ଟ କରବା କଥା। କାହିଁକି ନା ଦୁଇ ଲୋକର ଅର୍ନିଂଟା, ଇଟା ନାଇଁ କି ଝିଅଟା କମଉଛି ଯେ ଆମକୁ ପୁଷବାକେ, ଏନ୍ତା ଟାଇପ୍ର ମେଣ୍ଟାଲିଟି ବହୁତ ଲୋକର ଥିସି। ବଟ୍ ସେମାନେ ଫ୍ୟୁଚରକେ ଭାବବାର କଥା କି ଯଦି ଜଣଙ୍କର ସପୋର୍ଟ ନାଇଁ ରହଲା, ତ ସେ ଟାଇମ୍ରେ ଆମେ କେନ୍ତା କରମୁ? ହଁ। ଆଉ ସ୍ପେଶାଲି ଖାଲି ଆମେ ଏନ୍ତା ନାଇଁ ଭାବବାର କଥା କି ଆମର ଜଣେ ନାଇଁ ରହିଲେ ଆମେ ମେଣ୍ଟାଲି ଏମିତି ପ୍ରିପେୟାର ହେଇଥାଉ କି ଆମେ ଭବିଷ୍ୟତରେ ଯଦି ଏକଲା ହେଲା ବୋଲେ ଆମେ ନିଜେ ଆର୍ନିଂ ସୋର୍ସଟା ଥିବା କଥା, ହେନ୍ତା ନାଇଁ। କିନ୍ତୁ ଆର୍ନିଂ ସୋର୍ସଟା ଜରୁରୀ। ଜରୁରୀ ଏ। ଝିଅର ଲାଗି। ଝିଅ କାଣା ପୁଅ କାଣା, ସମସ୍ତଙ୍କର ଲାଗି। ସମସ୍ତଙ୍କର ଲାଗି। ଆଉ ଦୁଇ ଲୋକ ସପୋର୍ଟ ଥିଲେ ଗୋଟେ ଅଲଗା। ହଁ, ଆଉ ଦୁଇ ଲୋକ ହେଟା ଗୋଟେ ତ ସପୋର୍ଟ ଅଲଗା ହେଇଯାଏସି। କିନ୍ତୁ ତୁମେ ଯେତେବେଳେ ପ୍ରତ୍ୟେକ ସିଚୁଏସନରେ ଯେତେବେଳେ କି ତମକୁ ବି ଗୋଟେ କିଛି ଇଚ୍ଛା ଲାଗଲା, ତମର ହଜବେଣ୍ଡକେ କିଛି ଦେବା ଲାଗି କି ତମ ଫ୍ୟାମିଲିକେ କି ତମ ସେଥିଲାଗି ବି ପଇସା ଦରକାର। ସେତେବେଳେ ଘରେ ଗୋଟେ କିଛି ଗୋଟେ ଖୁସିଟେ ଆନବାର ଲାଗି ଚେଷ୍ଟା କର, ସେଥିଲାଗି ବି ପଇସା, ସବୁ ଜିନିଷରେ ପଇସା ଦରକାର। ଏଇଟା ତ ପ୍ରାକ୍ଟିକାଲ ଜିନିଷ। ପ୍ରାକ୍ଟିକାଲ ଜିନିଷ। ତ ମୋ ମତରେ ତ ସମସ୍ତଙ୍କୁ କରବା କଥା। ତ ମିଶିକରି ସମସ୍ତେ ସବୁ ସପୋର୍ଟଟା ବହୁତ ଜରୁରୀ, ବହୁତ ଜରୁରୀ। ଏଇଟା ନାଇଁ ଭାବବା କଥା କି ଆମ ସ୍ତ୍ରୀଟା କମଉଛେ ମାନେ ତାର ଗର୍ବ ହେଇଗଲା, ଏନ୍ତା ହେଇଗଲା, ଏନ୍ତା ନାଇଁ। ଇ ଆମର ଏଇଟା ଥିସି, ଆଗ କାଲର ଏଇଟା ଥିଲା, ଇଏ ଗୋଟେ ବାହାରକେ ଯାଇକି ଜବ୍ କରବା, 15 ଲୋକର ସାଙ୍ଗେ କଥା ହେବା, 15 ଲୋକର ଆଗକେ ଆଇବା, 15 ଲୋକକେ ହ୍ୟାଣ୍ଡେଲ କରବା, ଗୋଟେ ମେଣ୍ଟାଲିଟି ଆଏସି, ନେରୋ ମାଇଣ୍ଡେଡ ଆମର ଆଗରୁ ଆସିଯାଇଛେ ସେ ଜିନିଷଟା, କାଣା କି କେତେଟା କଲଚର ଉପରେ ଢାପି ଦେଇଛେ। ହଁ, ଏବେକା ହାରାହାରି 100ରୁ 20-30% କମି ଆସଲାନ ସେ ଜିନିଷଟା। ଧୀରେ ଧୀରେ ଆଗକେ ଆଉ ଗ୍ରୋ କରବେ ଆଉ। ଏବେ ତ, ଆଗୁ ତ ଲେଡିଜ ମାନେ ୟୋଗା କରବାର ଲାଗି ବି ଲାଜ ହଉଥିଲେ। ହଁ। ଇଭେନ୍ ଆମେ ଶାଢ଼ୀ ପିନ୍ଧିକି କେମିତି କରମୁ, ଆମେ ଇଏ କରିକି କେମିତି କରମୁ, ମାନେ ଆମେ ନାଇଁ ପିନ୍ଧୁ ଡ୍ରେସ୍, ଆମେ ଏନ୍ତା ଡ୍ରେସ୍ ନାଇଁ ପିନ୍ଧୁ, ଏନ୍ତା ଥିସି। ବହୁତ ଥିଲା। ମେଣ୍ଟାଲିଟି ବହୁତ। ଦେଖ, ଫରେନ୍‌ରେ କେନ୍ତା ଡ୍ରେସ୍‌ରେ ଉପରେ ଡିପେଣ୍ଡ ନାଇଁ କରନ୍ ସେମାନେ ବେଶୀ। ସେମାନେ ବେଶୀ ଗୁଟେ ଜିନିଷ ଉପରେ, ଗୁଟେ ତାଙ୍କର କର୍ମ ଉପରେ ଡିପେଣ୍ଡ କରସନ୍ ବେଶୀ। ଦେଖ, ଆମେ ମାନେ କାଣା କି, ଆମେ ମାନେ ହଁ, ନାଇଁ, ଏନ୍ତା ଗୁଟେ ଇଟା ଅଛି ଆମର ଗୁଟେ, ହଁ, ଏନ୍ତା କଲଚର ଅଛି, ସଂସ୍କାର ରହିବାର ବହୁତ ଜରୁରୀ। ବହୁତ ଜରୁରୀ ଏ। ରହିବାରଟା ବହୁତ ଭଲ। କିନ୍ତୁ ତାର ସାଙ୍ଗେ ସାଙ୍ଗେ ଆମେ ଠିକ୍ ରହିଲେ କି ଆମେ ଠିକ୍ ରହିଲେ ଯେ ଆମେ ସେ ସଂସ୍କାର, ସେ କଲଚରକେ ଆମେ ରଖିପାରମା। ତ ଜାଗା ଜାନିକରି ସବୁ କାମ କରବାର କଥା। ଆମେ ଟି-ସାର୍ଟ ପିନ୍ଧିଦେଲୁ ୟା ଟ୍ରାକ୍ ପ୍ୟାଣ୍ଟ ପିନ୍ଧିଦେଲୁ ତ ଆମ ସଂସ୍କାର ପଲେଇଗଲା, ହେନ୍ତା ନାଇଁ। ଯାହାକି ଜଷ୍ଟ ସେ ଫ୍ୟୁ ମୋମେଣ୍ଟସ୍ ଆମକୁ ପିନ୍ଧବାର ଫ୍ୟୁ ମୋମେଣ୍ଟସ୍ ପିନ୍ଧବାର ଅଛି। ବେସ୍ ସରିଲା। ତାହେଲେ ସେଲୱାର ପିନ୍ଧିକି କିଛି ଅସୁବିଧା ନାଇଁ, ସେଲୱାର ପିନ୍ଧିକି ବି ଆରାମରେ ୟୋଗା କରିପାରିବେ ସେଟା। ବହୁତ ଲେଡିଜ୍ ମାନେ ହେନ୍ତା କରସନ୍। ନାନୀ, ଆମର ଓମେନ୍ ଡିସ୍କସନ୍‌ରୁ ଆମର ଲେଡିଜ୍ ମାନଙ୍କୁ କାଣା କହେବେ ଆପଣ? ଆକ୍ଚୁଆଲି ମୁଇଁ ସମସ୍ତଙ୍କୁ କହେମି କି ୟୋଗାଟା ଆମକୁ ବହୁତ ହେଲ୍ପ କରସି, ବହୁତ, ରିଏଲି, ମେଣ୍ଟାଲି ଆଣ୍ଡ ଫିଜିକାଲି ଆମକୁ ବହୁତ ହେଲ୍ପ କରସି। ତ ମୁଇଁ ତ ସମସ୍ତଙ୍କୁ କହେମି କି ଖାଲି ଲେଡିଜ୍ କାଣା, ଜେଣ୍ଟସ୍ କାଣା, ସମସ୍ତଙ୍କୁ ୟୋଗ କରବା କଥା। କିନ୍ତୁ ଏତେ ଜରୁର କହେମି କି ନିଜେ ଗୁଟେ ଇଣ୍ଡିପେଣ୍ଡେଣ୍ଟଲି କିଛି ଗୁଟେ ଷ୍ଟ୍ରେନ୍ଥ ନିଜର ରଖିଥାଉ, ଯାହା ବି ହେଇଥାଉ, ଗୁଟେ ଆର୍ନିଂ ସୋର୍ସ ହଉ କି ଯାହା ବି ହଉ, ତାଙ୍କର ନିଜର ଗୁଟେ କ୍ୱାଲିଟି ଥାଉ କି ମୋର୍ ନିଜର ଗୁଟେ କ୍ୱାଲିଟି ଥାଉ କି ମୁଇଁ ଇନ୍ ସବୁ ସିଚୁଏସନ୍‌କେ ନିଜେ ହ୍ୟାଣ୍ଡେଲ୍ କରିପାରେ। ବହୁତ, ମାନେ, ସିଚୁଏସନ୍ ବହୁତ ଲେଡିଜ୍ ମାନେ ଆମେ ଫେସ୍ କରସନ୍, ମାନେ, ହାଉସ୍ ୱାଇଫ୍ ମାନେ ବହୁତ ମୁଇଁ ଦେଖିଛେ, ବହୁତ ପ୍ରୋବ୍ଲେମ୍ ଫେସ୍ କରସନ୍। ଆଉ ବହୁତ ଏମିତି ହାଉସ୍ ୱାଇଫ୍ ମେଣ୍ଟାଲି ଡିପ୍ରେସନ୍‌ରେ ବି ଆସି ଯାଏସନ୍। ସେମାନେ ତାଙ୍କ କଥା ବି ବହୁତ ନାଇଁ କହିପାରନ୍, ବହୁତ ଜିନିଷ ଅଛି ଏମିତି। ତ ମୁଇଁ ତାଙ୍କୁ ସେଇଟା କହେମି କି ମେଣ୍ଟାଲି ଫାର୍ଷ୍ଟ ତାଙ୍କୁ ଷ୍ଟ୍ରଙ୍ଗ ହେବାର ବହୁତ ଜରୁରୀ, ବହୁତ ଜରୁରୀ। ତ ମେଣ୍ଟାଲି ଏଥିଲାଗି ଷ୍ଟ୍ରଙ୍ଗ ହେବାର ଲାଗି ୟୋଗା ଆଣ୍ଡ ପ୍ରାଣାୟାମ ଅର୍ ମେଡିଟେସନ୍ସ କମ୍ ସେ କମ୍ ହାଫ୍ ଏନ୍ ଆୱାର ନିଜକେ ଦଉନ୍, ଅଧା ଘଣ୍ଟା ହେଲେ ଦଉନ୍। ଆଉ ଆର୍ନିଂ ସୋର୍ସ ତ ବହୁତ ଜରୁରୀ ହେ ସମସ୍ତଙ୍କର ଲାଗି। ଗୁଟେ ଇଣ୍ଡିପେଣ୍ଡେଣ୍ଟ କିଛି ଗୁଟେ କ୍ୱାଲିଟି ନିଜରଟା ରଖିଥାଉ। ନାନୀ, ଆମର ଓମେନ୍ ଡିସ୍କସନ୍ ଆପଣଙ୍କୁ ଛୋଟିଆଟେ ଗିଫ୍ଟ। ଆରେ ବାହ, thank you, thank you. ଆଉ ମତେ ସ୍ପେଶାଲି ମାନେ ତୁମେ ମୋର ଏତେ ଇଏ ପଚରାବାର ଦ୍ୱାରା, ମତେ କଣ୍ଟାକ୍ଟ କରବା ଦ୍ୱାରା ବହୁତ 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 thank you. ଆମର ଓମେନ୍ ଡିସ୍କସନ୍‌ର ଇ ପ୍ରୋଗ୍ରାମକେ ଆପଣ ସମସ୍ତଙ୍କୁ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ।